ହ୍ୟାଲୋ ଦର୍ଶକ ବନ୍ଧୁ, ନମସ୍କାର। ଆର୍ ଗୁଟେ ନୂଆ ଭିଡ଼ିଓ ଥି ଆପଣଙ୍କୁ ବହୁତ ବହୁତ ସ୍ୱାଗତ। ଆଜିର୍ ଭିଡ଼ିଓ ଥି ଦେଖମା ଦେଶୀ ତରିକା ଥି ମାଟି ଇଟା କେନ୍ତା ପୁଡ଼ା ଯାଏସି। ଆପଣମାନେ ଇ ଭିଡ଼ିଓ କେ ଲାଷ୍ଟ ତକ୍ ଦେଖୁନ୍, ତାପରେ ଜାନିପାରବେ ଇଟ୍ କେନ୍ତା ପୁଡ଼ା ଯାଏସି। ପୁରା ସହଜ ତରିକା, ଯେନ୍ଟାକି ଆପଣମାନେ ବି ନିଜେ ପୁଡ଼େଇ ପାରବେ, ନିଜେ ଇଟ୍ ପ୍ରସ୍ତୁତ କରିପାରବେ। ଆରୁ ଚ୍ୟାନେଲ୍ ଥି ନୂଆ କରି ଆସିଛନ୍ ବୋଲେ ଚ୍ୟାନେଲ୍ କେ ସବସ୍କ୍ରାଇବ୍ କରନ୍, ଭିଡ଼ିଓ କେ ଲାଇକ୍ କରନ୍ ଆରୁ ସେୟାର କରନ୍, ଯେନ୍ତା କି ଆପଣମାନେ ପହଲା ଯେନ୍ ଭିଡ଼ିଓ ଛଡ଼ାଯିବା ଆପଣମାନେ ଦେଖିପାରବେ ଆରୁ କିଛି ଶିଖିପାରବେ। ଇ ଭିଡ଼ିଓ ଥି ଯଦି କାଣା ଶିଖବାକେ ଯଦି ପାଉଛନ୍ ବୋଲେ କମେଣ୍ଟ ଥି ନିହାତି ଜଣାବେ। ଚାଲନ୍, ଭିଡ଼ିଓ କେ ଲାଷ୍ଟ ତକ୍ ଦେଖମା ଆରୁ କିଛି ଶିଖମା। ନମସ୍କାର। ବୁଝିପାରନି ତ, ବୋଲେ ତ ବୁଢ଼ା ହେଲେ ନା। ସେବାର ନଥିବାର ନାଇଁ। ଘିଚବାର ବନିଆ ଘିଚୁଛେ। ଆରେ ଡରେଇ କିଛି ନାଇଁ, ଆର୍ ଧକ୍କା ଦଉଛେ ନାଇଁ, ତାକେ ବି କିଛି ନାଇଁ କହେ। ହେଲେ